ଗାଇସ୍, ଜୟ ମା ସମଲେଇ। ଇଟା ଆମର୍ ରଜାର ଗେଟ୍ ଦେଖିପାରତେ, ଆମର୍ ରଜାର ପ୍ୟାଲେସ୍ ଆସିଛୁଁ ଇଟା। ଚାଲ, ଏଣ୍ଟ୍ରି କରି ପକାମା। ବହୁତଟେ ଭିଡ଼ ଅଛନ୍, କାତିର୍ ଲାଗିଛେ, ଦେଖି ପକାମା। ଦେଖି ପାରଥିବେ, ଏଣ୍ଟ୍ରି କରି ସାରଲୁନ। ଇହାଦିନ ବହୁତଟେ ଭିଡ଼ ଅଛେ ଭଲିଆ ଲାଗୁଛେ, ମନେ ବେଲୁ ଆସିଲେନ। ସବୁ ଫ୍ୟାମିଲି ପିକନିକ୍ ଭଲିଆ ହଉଛେ ମତେ, କାଁ ଯାତ୍ରା ହଉଛେ ଭଲିଆ ଲାଗୁଛେ। ଦେଖମା, ମନ୍ଦିର୍ ଦର୍ଶନ କରୁଛନ୍ ବୋଧେ, ଫୁଲ୍ ନଡ଼ିଆ କାଗଟା ଆନିଛନ୍। ମନ୍ଦିର୍ ବି ଅଛେ, କାଲେ ରଜା ମାନେ ପୂଜା ପାଠ୍ କରୁଥିଲେ ତାକର୍ ମହାପୁରୁକେ। ଆମେ ବି ଦେଖମା, ଦର୍ଶନ କରି ପକାମା। ଇଆଡ଼େ ମନ୍ଦିର୍ ଅଛେ ପାନି ମଝି, ତାପରେ ରାସ୍ତା ଛାଡ଼ିଛନ୍, ଇଆଡ଼େ ବି ମନ୍ଦିର୍ ଅଛେ। ଚାଲ, ଦର୍ଶନ କରି ପକାମା। ଏଟା ଆଗେ ଆଗେ ଯାଉଛୁଁ, ଡଙ୍ଗା ମାନେ ବୁଲିଛନ୍ ପାନିରେ। କାର୍ତ୍ତିକ ପୁନେଇର ଦେଖି ପାରଥିବେ, ଏଟା ବହୁତ ଭିଡ଼ ଅଛନ୍, ଦର୍ଶନ କରି ପାରମା କି ନି ଯେ। ଦେଖମା, ମହାଦେବ ମନ୍ଦିର୍ ଦର୍ଶନ କର୍ମା, ଆରୁ ରଜା ମେହେଲକେ ଯିବା। ଚାଲ, ଏଇଟା ମୋର୍ ସାଙ୍ଗ ଯାଉଛେ ଆଗେ। ତାପରେ ଏଇଟା ଦର୍ଶନ କରି କରି ଆସ୍ନୁ ନ, ଏଇଟା ଯାଉଛେ ଆମର୍ ରଜା ପ୍ୟାଲେସ୍କେ। ପୁଲିସ୍ ମାନେ ବି ଅଛନ୍, ବହୁତ ଭିଡ଼ ଅଛନ୍, ମାରପିଟ୍ ବି ହେଇପାରବେ, ସେଥିର୍ଲାଗି ପୁଲିସ୍ ଜଗିଛେ ତାକର୍ ପ୍ୟାଲେସ୍କେ। ଆମର୍ ମହାରାଜକର୍ ହାଉସ୍ ଦେଖମା କେନ୍ତା ହେଇଛେ। ସେ ଟାଇମ୍ରେ କେତେ ପୁରା ଘର୍ ଚକାଚକ୍ କରିଥିବା। ଆଜି ତ ଶାସନ୍ର ନାଇନ ରଜାମାନଙ୍କର୍। ଦେଖିପାରଥିବେ, ବହୁତ ଲୋକ୍ ଆସିଛନ୍, ପୁରା ଭିଡ଼ ମାନେ ବହୁତଟେ ଅଛନ୍, ପବ୍ଲିକ୍ ବହୁତଟେ ଆସିଛନ୍। ଦେଖିପାରଥିବେ, ମେହେଲ୍ ଦିଶି ଗଲାନ। ସେ ଟାଇମ୍ରେ ଘର୍ ପୁରା ବଢ଼ିଆ ଦିଶୁଥିବା, ରଜା ହାଉସ୍ ପୁରା। ଦେଖିପାରଥିବେ, ଆମ କିଙ୍ଗ ରଜାର ତାକର୍ ହାଉସ୍। ପବ୍ଲିକ୍ ମାନେ ବହୁତଟେ ଆସିଛନ୍ ଆମର୍ ରଜା ଘରକେ ଦେଖବାର୍ ଲାଗି। ସେ ଟାଇମ୍ରେ ଘର୍ କେନ୍ତା ଦିଶୁଥିବା, ପୁରା ଚକାଚକ ଥିବା। ଏ ହେ ଆମ ଓଡ଼ିଶା କା ପ୍ୟାଲେସ୍, ମହାରାଜାଙ୍କର ହାଉସ୍। ବହୁତଟେ ଆସିଛନ୍। ସେ ଟାଇମ୍ରେ କେନ୍ତା ବଢ଼ିଆ ଥିବା, ସୈନିକ୍ ମାନେ ଥିବେ ସବ୍ ପୁରା। ମୁଇଁ ତ ଇମାଜିନ୍ କରି ବସୁଛେ କେନ୍ତା ଥିବା ସେ ଟାଇମ୍ରେ ପୁରା। ଦେଖିପାରଥିବେ, ଖୁବ୍ ଭିଡ଼ ଆସିଛନ୍ ପୁରା। ଚାଲ, ମନ୍ଦିର୍ ଦର୍ଶନ ତ କରି ସାରଲା, ତାର୍ ରଜା ପ୍ୟାଲେସ୍ ଭିତରକେ ବି ଯିମା। ଇଟା ଯାଉଛୁଁ, ମୋର୍ ଭାଇଟେ ଯାଉଛେ, ତାର୍ ସାଙ୍ଗେ ମୋର୍ ସାଙ୍ଗମାନେ ଯାଉଛନ୍ ଗୁଡ଼ାଦୁ। ଘର୍ ପୁରା ବଢ଼ିଆ ଅଛେ, ଗାର୍ଡେନ୍ ବି ଅଛେ ଆଗାଡ଼େ। ପୁରା ଘର୍ ତ ବଢ଼ିଆ ଅଛେ ପୁରା। ସେ ଟାଇମ୍ରେ କେନ୍ତା କରି ବନେଇଛନ୍ ଘର୍ ପୁରା, କେନ୍ତା ଭଲ୍ ସାଲ ତ ଟିକିଛେ ପୁରା ଆମର୍ ରଜାର ପ୍ୟାଲେସ୍। ଏଟା ସବୁ ପରିବାର ଦେଖି ଆଇଛନ୍, ଛୁଆମାନେ ତ ଉସଦି କରି ପୁରା ଚଘି ପକଉଛନ୍ ମେହେଲ୍ ଉପରକେ। ପୁରା ପହଞ୍ଚେ, ଏଇଟା ଆମର୍ ରଜା, ତାକର୍ ଫଟୋ ଲାଗିଛେ। ଆରୁ ଇଟା ଆମେ ଯାଉଛୁଁ ତାକର୍ ଘର୍ ଆଡ଼େ। ଦେଖମା କେନ୍ତା ରଜାଙ୍କର ଘର୍ ଭିତରକେ ଯାଇ ପାରମା କି ନି ଯେ। ଯାହା ଲାଗୁଛେ ବାହାରେ ଦର୍ଶନ ଦେଖିକରି ଆଉଛନ୍ କେଁ ହେଲେ ଭିତରକେ ଏଣ୍ଟ୍ରି ନାଇନ। ଦେଖି ପାରୁଥିବେ, ଇଟା ତାକର୍ ହାଉସ୍ ଭିତରକେ ଆସ୍ନୁ, ଯେଇ ନି ପାରନୁ, ଟେଟ୍ କପା ହେଇଥିଲା। आपको कैसा लगा व्लॉग? अच्छा लगा होगा।